ବନେ ସୁନ୍ଦର ଲାଗୁଛେ। ଦେଖୁନ୍। ମାତ୍ର 5000। 5000। ମାଛ ଧଡ଼ି ବାଲା ଡବଲ ଧଡ଼ି ବି ହାର ମାନି ଯିବା। ଦେଖୁନ୍, ଇଟା ଫୁଲ ଧଡ଼ି ବାଲା। ଫୁଲ ଧଡ଼ି। ମାତ୍ର 5000 ଟଙ୍କାରେ ଡବଲ ଧଡ଼ି ଶାଢ଼ୀ। ଦେଖୁନ୍, କେତେ ଗର୍ଜିୟସ୍ ହେଇଛେ। ଯାହାକୁ ଭଲ ଲାଗୁଛେ, ଜଲଦି ଜଲଦି ମୋବାଇଲ ଉଠୁନ୍। ଗୁଟେ ପିସ୍ ଅଛେ। ଗୁଟେ ପିସ୍ ଅଛେ। ଗୁଟେ ପିସ୍। ଜଲଦି ଜଲଦି ମୋବାଇଲ ଉଠୁନ୍, ନମ୍ବର ଡାଏଲ କରୁନ୍, ନମ୍ବର ଦିଆ ହେଇଛେ, ବୁକ୍ କରୁନ୍। ମାତ୍ର ଇଟା ସିଙ୍ଗଲ ପିସ୍ ଅଛେ। ଆଉ ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ କାମ ବି ଅଛେ। କାମ ବି ଅଛେ। ଦେଖୁନ୍ କଲେକ୍ସନ। ଦେଖୁନ୍, ଆମେ ନମ୍ବର ଦଉଛୁ। ଫେର୍ ବି ଲୋକ୍ ଜାନି ନା ପାରବାର। ଭିଡିଓ ଦେଖୁଛନ୍ ବେଲେ ପୁରା ଦେଖୁନ୍ ପୁରା। ହଁ। ତାପରେ ଆପଣ ଫୋନ ଲଗାଉନ୍। ହଁ। ଆଉ ଆମକୁ କଲ୍ କରୁନ୍। ହଁ। ଯଦି ଆଇବାର ଅଛେ ବେଲେ। ଆଚ୍ଛା, ଆଚ୍ଛା। ଅନଲାଇନ ମଗାବାର ଅଛେ ବେଲେ। ହଁ, ହଁ। ଆମକୁ କଥା ଲାଗୁନ୍। ହଁ। ଆଉ ଆସି ଯାଉଛନ୍ ଡାଇରେକ୍ଟ ଏକା, ଫେର୍ ଫୋନ କରୁଛନ୍, ଜାନି ନା ପାରବାର ଆଡ୍ରେସ। ହଁ। ଆପଣ ଡାଇରେକ୍ଟ ଯେ ଯଦି ଆସୁଛେ ବି ସମଲେଇ ମନ୍ଦିରକେ ଡାଇରେକ୍ଟ ଆସୁନ୍, ସମ୍ବଲପୁର। ସମ୍ବଲପୁର ସମଲେଇ ମନ୍ଦିର। ହଁ, ଆଉ ଫୋନ କରୁନ୍ ଡାଇରେକ୍ଟ, ଆମେ ନିଜେ ରିସିଭ କରିବୁ। ଚଲୋ ଠିକ୍। ଆଜି ଆମେ ଇ ଭିଡିଓରେ ଦେଖମା ଜୟ ଲଙ୍ଗୁର ବାବା ବସ୍ତ୍ରାଳୟରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଜ୍ଞା, ଜୁହାର। ଜୁହାର। ତ ଆମର ଅଡିଏନ୍ସଙ୍କର ଲାଗି ଆଜି ଇ ଭିଡିଓରେ କେନ୍ତା କଲେକ୍ସନ ରହେବା? ଆଜି ପୁରା ୟୁନିକ୍ ଶାଢ଼ୀ ମାନେ ଦେଖାମା, ଯେନ୍ଟା କି ସବେ ଘିନି ପାରବେ। ଆଚ୍ଛା। କମ୍ ଦାମରେ ହିଁ ଦେଖାମା। ଆଚ୍ଛା। ଆଉ 2800, 3000 ଦେଖାମା, ଯେନ୍ଟା 6-7 ହଜାର। 2800, 3000ରୁ 6-7 ହଜାର ତକ୍। 6-7 ହଜାର। ମାନେ ସମସ୍ତେ ଘିନି ପାରବେ। ଆପଣମାନେ ଭିଡିଓକେ ଏଣ୍ଡ ତକ୍ ୱାଚ୍ ନାଇଁ କରବାର, ଆଉ କମେଣ୍ଟ କରି ନଉଛନ୍, ହ୍ୱାଟ୍ସଆପ୍ ନମ୍ବର ଦଉନ୍, ଆଡ୍ରେସ ଦଉନ୍, କେତେ ଟଙ୍କା, ଇ ସବୁ ଆପଣମାନଙ୍କୁ କମେଣ୍ଟ କରବାକେ ନାଇଁ ପଡ଼େ। ଆପଣମାନେ ଭିଡିଓକେ ଫାଷ୍ଟନୁ ଲାଷ୍ଟ ତକ୍ ଦେଖିବେ, ସବୁ କିଛି ଡିଟେଲ୍ସ ଭିଡିଓରେ ହିଁ ଆପଣମାନଙ୍କୁ ମିଲିଯିବା। ତ ଭୁଲବେ ନାଇଁ, ଲାଇକ୍ କରବେ, ସେୟାର କରବେ, ଆର୍ ଆପଣମାନଙ୍କର ଇଶାନ ଭାଇକେ ସପୋର୍ଟ କରବା ଲାଗି ସବସ୍କ୍ରାଇବ କରବା ଲାଗି ଟା ବି ନାଇଁ ଭୁଲବେ। ପହେଲା କଲେକ୍ସନ ଦେଖୁନ୍, ଆପଣଙ୍କର ଲାଗି 2600। 2600 ଟଙ୍କା ରହେବା। ଆଉ ଏଇଟା ଦେଖୁନ୍, ପୁରା ଚାର୍ ଚାର୍ ପିସ୍ ରହେବା। ଚାର୍ ଚାର୍ ପିସ୍ ନାଇଁ କେଁ? ହଁ। ଠିକ୍। ଆର୍ ଏଇଟା ଦେଖୁନ୍। ଆଉ ଗୁଟେ କଲର ହେ। ୱାଓ। ତ ଆଜିର ଦାମ ଏନ୍ତା ରହେବା ଯେନ୍ତା ଆପଣମାନେ ସମସ୍ତେ ଘିନି ପାରବେ। ଏଇଟା ବି 2600। ଏଇଟା ବି ରହେବା ଆପଣଙ୍କର ଲାଗି 2600 ଟଙ୍କା। ସବେ ହିଁ ଘିନି ପାରବେ। ସମସ୍ତେ ଘିନି ପାରବେ। ଏଇଟା ତାର ମାନେ ଚାର୍ ଚାର୍ ପିସ୍, ଛଅ ଛଅ ପିସ୍ ବି କହେଲେ ମିଲବା। ମିଲିଯିବା। ମିଲିଯିବା। ତ ଆଜି ରେଟ୍ ମାନେ ଏନ୍ତା ରହେବା, ସମସ୍ତେ ଘିନି ପାରବେ, 6ରୁ 7 ହଜାର ଭିତରେ ହିଁ ସବୁ କିଛି ଆସିଯିବା। ଦେଖୁନ୍, ଆର୍ ଗୁଟେ ଭେରାଇଟି, ମାତ୍ର 2500, ଲେକିନ୍ କପଡ଼ା ପୁରା ଫାଇନ୍। 2500। ଓହୋ ହୋ ହୋ ହୋ। 2500। ଏଇଟା ବି ପୁରା ଫାଇନ୍ ନାଇଁ କେଁ? ହଁ, ପୁରା ଫାଇନ୍ ଆସବା। ଠିକ୍, ଦେଖୁନ୍, ସବୁ ଯୁଡ଼ି ଯୁଡ଼ି ରହୁଛେ। ଏଇଟା ଦେଖୁନ୍, ନୂଆ ଆସିଛେ ପୁରା। ଦେଖୁନ୍, ନୂଆ କଲେକ୍ସନ। ଆପଣଙ୍କୁ ପୁରା ପାଖୁ ଦେଖେଇ ଦଉଛେଁ। 2800। ମାତ୍ର 2800 ଆପଣଙ୍କୁ ପଡ଼ବା। ଯେନ୍ଟା ନୂଆ ଆସିଛେ, ହେଟା ହିଁ ଦେଖାମା। ଯେନ୍ଟା ନୂଆ ଆସିଛେ, ହେଟା ହିଁ ଆମକୁ ଦେଖବାକେ ମିଲୁଛେ। ଆର୍ ଗୁଟେ ଭେରାଇଟି ଦେଖୁନ୍, ପୁରାପୁରି ନୂଆ ଏ। ପୁରା ନୂଆ ଏ। ପୁରା ନୂଆ କଲେକ୍ସନ ଏ। 2800। ମାତ୍ର 2800 ଟଙ୍କା। ତାର ବାଦେ ଆପଣମାନେ ଟିକେ ଜଲଦି ଜଲଦି ପହୁଞ୍ଚୁନ୍, ବହୁତ ସାରା ଶାଢ଼ୀ ମାନେ ଷ୍ଟକ୍ ହେଇଯାଇଛେ ବିହାର লগন ଲାଗି। ତାର ବାଦେ ଦେଖୁନ୍। ସାନ ଶାଢ଼ୀ ନାଇଁ ହେଲେ ବି 300-400 ପିସ୍ ଅଛେ। 300-400 ପିସ୍। ହଁ, ଦେଖୁନ୍, ଭିତରେ ବି ଅଛେ ବହୁତଟେ ଶାଢ଼ୀ। ଆଚ୍ଛା। ସବୁ ତ ଆମେ ଗୁଟେ ଭିଡିଓରେ ଦେଖେଇ ନାଇଁ ପାରୁ। ଯେ ବି ବିହାଘର ଲାଗି ଆସବା, ଟିକେ ଜଲଦି ଆସୁନ୍। ଆଚ୍ଛା। ତାଙ୍କୁ ପୁରା ସବୁ ମିଲବା। ସବୁ ମିଲିଯିବା। ସବୁ ମିଲିଯିବା। ଚାଲ, ଠିକ୍। ଦେଖୁନ୍, ଆମର ଲାଗି ବହୁତ ସୁନ୍ଦର କଲେକ୍ସନଟେ ଦେଖଉଛନ୍। 2800 ଏଟା ବି। ମାତ୍ର 2800 ଟଙ୍କା ପଡ଼ିଯିବା। ଖାଲି ବିହାର লগন କଲେକ୍ସନ ଦେଖୁନ୍। ଜଲଦି ଜଲଦି ଟିକେ ଅର୍ଡର କରୁନ୍। ଆଚ୍ଛା, ଦେଖୁନ୍ କଲେକ୍ସନ। ଏଟା ବି 2800। ଏଟା ବି ରହେବା 2800 ଟଙ୍କା। ଖାସ୍ ଇ ସବୁ ବିହାର লগন ଲାଗି କଲେକ୍ସନ ହେ। ହଁ, ଏଟା ଲାଗି ଦେଖା ହଉଛି। ଏ ଦେଖୁନ୍ କଲେକ୍ସନ। ଇଟା ବି ରହେବା 2800 ନାଇଁ ଆଜ୍ଞା? 2800 ରହେବା। 2800। ପୁରା କମ୍ ଦାମିଆ ସମ୍ବଲପୁରୀ ଶାଢ଼ୀ ମାନେ ଆପଣମାନେ ଦେଖି ପାରୁଛନ୍, ସବୁ ଆସି ଯାଇଛେ। ଆର୍ ଇଟା ଦେଖୁନ୍, ବଢ଼ିଆ କାମ ହେଇଛେ। ଏଟା ବି 2800। 2800 ଟଙ୍କା ଲାଗବା। ଦେଖୁନ୍ କଲେକ୍ସନ, 3000 ଆପଣଙ୍କୁ ପଡ଼ିଯିବା। ଡବଲ ଡବଲ ପିସ୍ ରହେବା। ଡବଲ ପିସ୍ ରହୁଛେ। ରାମା ଗ୍ରୀନ ବି ଅଛେ। ରାମା ଗ୍ରୀନ। ହଁ। ଦେଖୁନ୍, ଇଟା ବି 3000 ଲଗାବେ। 3000। ଦେଖୁନ୍, ରାମା ଗ୍ରୀନ ଯଦି ନେବେ, ଆପଣଙ୍କୁ ଇଟା ବି 3000 ଟଙ୍କା ପଡ଼ିଯିବା। ଏ ଦେଖୁନ୍, ଇଟା ବି ରହେବା 3000। କଲେକ୍ସନ ସବୁ ଦେଖୁନ୍। ଚାର୍ ଚାର୍ ପିସ୍, ପାଞ୍ଚ ପାଞ୍ଚ ପିସ୍ କଲେ ବି ମିଲବା। ଦେଖୁନ୍, ଖାଲି ମାନେ ଡବଲ ଡବଲ ବହୁତ ସାରା ରହୁଛେ। ଦେଖୁନ୍ କଲର ମାନେ। ଏ ଦେଖୁନ୍ କଲର ମାନେ। ଖାଲି ବିହାର লগন ଲାଗି। ବିହାର লগন ଲାଗି। କମ୍ ଦାମରେ। ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। 2600 ମାତ୍ର। ଆପଣମାନଙ୍କୁ ଫାଇନାଲ ପ୍ରାଇସ୍ ଇଟା 2600 ଟଙ୍କା। 2600 ହିଁ ପଡ଼ବା। ପଡ଼ିଯିବା, ଅଧିକା ନାଇଁ ପଡ଼େ। ତାର ବି ତାର ମାନେ ଅଛେ ଏଇଟା। ହଁ, ହଁ। ଦେଖୁନ୍, ଏଇଟା ଗୋଟେ 2700 ହେ। 2700। ଏଇଟା ଗୋଟେ 2600। 2600। ତାର କଲର ମାନେ। ଆଚ୍ଛା, ଆଚ୍ଛା, ଠିକ୍। ଯୁଡ଼ି ହେଇଥନ୍, ଆଜି ପୁରା ସବୁ ନୂଆ କଲେକ୍ସନ ଦେଖମା, କାଣା ନୂଆ ଆସିଛେ। ଏ ଦେଖୁନ୍, ଆପଣମାନେ କେନ୍ସି ଭିଡିଓରେ ଆଜ୍ଞାକର ଇ କଲେକ୍ସନ ଦେଖି ନାଇଥିବେ, ଆଜି ଇଟା ପହେଲା ଆସିଛେ। ଏଇଟା ବହୁତ ରେଟ୍ ଚଲছে ଏଇଟା। ଇଟା? ଆଚ୍ଛା, ଆଚ୍ଛା, ଆରେ ବାହ, ଦେଖୁନ୍, କଲେକ୍ସନ ଦେଖୁନ୍। ଆଞ୍ଚଲ ଦେଖୁନ୍। ପୁରା ଫାଇନ୍ କଲେକ୍ସନ ହେ। ପୁରା ଫାଇନ୍ କପଡ଼ା ହେ। ଇଟା କେତେ ଲଗାବେ ଆଜ୍ଞା? 2900। 2900 ଟଙ୍କା। ଠିକ୍, ଦେଖୁନ୍, ଡବଲ ପିସ୍ ରହୁଛେ। ଏ ଦେଖୁନ୍, ଦୁଇଟା କଲର ବି ଆସୁଛେ। ଇଟା 2800। ଇଟା 2800? ହଁ। ଆଚ୍ଛା, ସେଟା 2900, ଇଟା 2800। ଏଇଟା 3000। ଆଚ୍ଛା, ଇଟା 3000। ହଁ। ଟିକେ ଦେଖିଦେମା କାମ କେନ୍ତା ରହୁଛେ। ଦେଖୁନ୍। ଆଚ୍ଛା, ଆଚ୍ଛା। କେନ୍ତା ସାଇନିଂ ହଉଛେ ଦେଖୁନ୍ ଆଜ୍ଞା। ବହୁତ ଫରକ ରହୁଛେ ଆଉ କ୍ୱାଲିଟି ବି ଜବରଦସ୍ତ ଅଛେ। ଦେଖୁନ୍, ଆପଣମାନେ ଯଦି ନେବେ ବିଜୟ ଆଜ୍ଞାଙ୍କର୍ନୁ 3000 ଟଙ୍କା ଲଗାବେ। ଆର୍ ଦେଖୁନ୍ ଇ କଲେକ୍ସନ, ପୁରା 3D collection. 2800 ମାତ୍ର। ମାତ୍ର 2800 ଟଙ୍କା। ଫୁଲ୍ ବଡି ସାଇନିଂ ରହୁଛେ। ଦେଖୁନ୍, 2800 ଟଙ୍କାରେ କଲେକ୍ସନ। 2800 ଟଙ୍କାରେ କଲେକ୍ସନ ଦେଖୁନ୍। ଦେଖୁନ୍, ଏଇଟା 2800। 2800। ଏଇଟା ବି ଛଅ ଛଅ ପିସ୍ ଅଛେ। ଛଅ ପିସ୍। ଦେଖୁନ୍। ବହୁତ ଚଲୁଛେ ଆଜ୍ଞା ଏଇଟା। ଦେଖୁନ୍, କଲେକ୍ସନ ଦେଖୁନ୍। ମାତ୍ର ଯାହା ଚାର୍ ପିସ୍ ଅଛେ ଇହାଦେ। ଆଚ୍ଛା, ଆଚ୍ଛା, ଚାର୍ ପିସ୍। ଚାର୍ ପିସ୍ ଅଛେ ପୁରା। ଦେଖୁନ୍, ହଳଦୀ କଲରରେ ଶାଢ଼ୀ, ଚାର୍ ପିସ୍ ଅଛେ। ଏନ୍ତା ତ ଅଛେ, ସବୁ ଆମେ ଦେଖେଇ ନାଇଁ ପାରୁ। ତାର ଆମେ ଇହାଦେ ଟିକେ ଥାନ୍ ଦେଖାମା। ଚଲୋ, ଠିକ୍ ହେ। ହାଇ ଡିମାଣ୍ଡେଡ କଲେକ୍ସନ ଦେଖୁନ୍। ତ ନୂଆ କାଣା ଆସିଛେ, ଆମେ ଦେଖମା ଥାନ୍ କଲେକ୍ସନ। ଦେଖୁନ୍, ଫଟାଫଟ ବୁକିଂ କରବେ। ଏଇ ସବୁ ଗୁଟେ ଗୁଟେ ପିସ୍ ଅଛେ। ଗୁଟେ ଗୁଟେ ପିସ୍। ଗୁଟେ ଗୁଟେ ପିସ୍। ଆଚ୍ଛା, ଦେଖୁନ୍, ଫଟାଫଟ ବୁକିଂ କରବେ, ଦେରି ବିଲକୁଲ ବି କରବେ ନାଇଁ। 4000। ଇଟା ଆମକୁ 4000 ଲଗାବେ। 4000। ବଢ଼ିଆ। ଏଇଟା ବି ଦେଖୁନ୍, 4000। 4000। 4000। ଦେଖୁନ୍, ଇଟା ବି ଯଦି ଆପଣମାନେ ନେବେ, 4000 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଗୋଟେ। ଦେଖୁନ୍ କଲେକ୍ସନ ଦେଖେଇ ଦଉଛେଁ ଭଲ ଭାବେ, ଆପଣମାନଙ୍କୁ ସୁବିଧା ହେବା ଫଟୋ ନେବା ଲାଗି। ଆଉ ଇଟା ବି ହେଇ ସେମ୍ ଚାର୍ ହେବା ନାଇଁ? 4000। ପୁରା ଫାଇନ୍ କପଡ଼ା। ପୁରା ଫାଇନ୍ କପଡ଼ା। ହଁ। ବଢ଼ିଆ। ଠିକ୍। ଅରେଞ୍ଜଟା ତ ଆମର ବହୁତ ବୁକ୍ ସେଟା ଅଛି। ହାଇ ଡିମାଣ୍ଡ ନାଇଁ ହେ? High demand. ଏ ଦେଖୁନ୍, ଆପଣଙ୍କୁ ପେପର ଧଡ଼ିରେ ମିଲବା, ପୁରା ଶାଢ଼ୀର କାମ ଦେଖୁନ୍। ପୁରା। ତ ଇଟା ବି 4000 ଟଙ୍କା ପଡ଼ିଯିବା। କଲେକ୍ସନ ଦେଖୁନ୍, ସବୁ ବଛା ବଛା ୟୁନିକ୍ କଲେକ୍ସନ ମାନେ। ବଡ଼ ବିଲେଇ ଶାଢ଼ୀ ଦେଖୁନ୍। ବଡ଼ ବିଲେଇ। ଦେଖୁନ୍ କେନ୍ତା। ଦେଖୁନ୍, ଆରେ ବାହ, ବହୁତ ହେଭି ସାଇଜ ରହୁଛେ। ପୁରା ହେଭି ସାଇଜ। ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ରହେବା? ହଁ, ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଇତାର ଦାମ କମିଛେ କେଁ? ନାଇଁ, ହେଇଟା 3800। 3800 ନାଇଁ କେଁ? 3800। 3800 ଏବେ ବି ଅଛେ। ଏବେ ବି ଅଛେ। ଦେଖମା। ଏଇଟା ବି ଦେଖୁନ୍, 3800। ଥାନ୍‌ର ନୂଆ କଲେକ୍ସନ। ଦେଖୁନ୍। ଏ ଦେଖୁନ୍। ହେଇ 3800। 3800 ଟଙ୍କା ପଡ଼ବା। ବଢ଼ିଆ। ଦେଖମା, ଏନ୍ତେ ଗୁଟେ ଗୁଟେ କରି ସବୁ ଭେରାଇଟି ଦେଖୁନ୍। ଇ କଲେକ୍ସନ କେ? ଏଇଟା ବି 3800। 3800 ଟଙ୍କା। ଆର୍ କେନ୍ କିସମର କଲେକ୍ସନ ବାହାରିବା? ଇଟା ଦେଖୁନ୍। ଇଟା ବି ରହେବା ଆମର ଲାଗି 3500। 3500 ଟଙ୍କା। ଦେଖୁନ୍। କଲର ଇ ଡିଜାଇନରେ? ଇ ଡିଜାଇନ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ତ ପୁରା ପୁରି ଚକ୍ କରୁଛେ। ବ୍ଲାଉଜ ପିସ୍ ବି ଆସବା। ସବୁଥି ବ୍ଲାଉଜ ପିସ୍ ଆଏବା? ସବୁଥି ବ୍ଲାଉଜ ପିସ୍ ଆଏବା। ବଢ଼ିଆ। ତିନିଟା କଲର ଆସବା। ତିନିଟା କଲର ଆସବା। ତିନିଟା କଲର। ତ ଆଜ୍ଞା, ଅଡିଏନ୍ସ କାଣା କହୁଛନ୍? କିଛି ତାଙ୍କର ଅସୁବିଧା ହଉଛେ କି ଆପଣଙ୍କର ଅସୁବିଧା ହଉଛେ? ନାଇଁ, ଅଡିଏନ୍ସ ମାନଙ୍କର ଟିକେ ଯେନ୍ ପଚରଉଛନ୍ କି ଘର କେନୁ, ଜାଗା କେନୁ। ଆଚ୍ଛା। ଆମର ଜାଗା ହଉଛେ ତ ପୁରା ଦିଆ ହଉଛେ ସମ୍ବଲପୁର ସମଲେଇ ମନ୍ଦିର ପାଖେ ପୁରା। ଆଚ୍ଛା। ଆଉ ଯିଏ ବି ତାର ମାନେ ଆବାର ଆଗରୁ ଆମକୁ କଲ୍ କରୁନ୍, କେନ୍ ଜାଗା ଆମେ ନିଜେ ବତେଇ ଦେମୁ। ଆଚ୍ଛା। ଆଉ ଆସିକିରି ନ ଆପଣଙ୍କୁ ଘାଟି ଗୁନ୍ଧଲେଇ ହେବାର ନାଇଁ ନ। ଯିଏ ବି ଆସୁଛନ୍ ପହେଲା ପଚରେଇ ନୁ। ପଚରେଇ ନୁ ୟା ଆମକୁ କଲ୍ କରୁନ୍ ପହେଲା। ହଁ, ହଁ, ହଁ। କଲ୍ କଲେ ଆମେ ସିଓର କଲ୍ ଉଠାମୁ ଆଉ ସିଓର ତାଙ୍କୁ କହେମୁ। ତ ନମ୍ବର ତ ଦିଆ ହେଇଛେ କଣ୍ଟାକ୍ଟ କରବା ଲାଗି। ଦେଖୁନ୍ କଲେକ୍ସନ, ଆରେ ବାହ। ପୁରା ନୂଆ ଏ। ପୁରା ନୂଆ କଲେକ୍ସନ। ପୁରା ନୂଆ। ଦେଖୁନ୍, ପୁରା ସାଇନିଂ ରହୁଛେ ଆଉ କଲେକ୍ସନ ଦେଖୁନ୍ ପୁରା ପୁରି ନୂଆ ଆଏ। ଆଉ ଇଟା ଆପଣଙ୍କୁ ବହୁତ ବଢ଼ିଆ ଲାଗବା। 4800। 4800 ଟଙ୍କା। କେନ୍ତା ହେଇଛେ ଦେଖୁନ୍। କଲେକ୍ସନ ଦେଖୁନ୍, ସାଙ୍ଗେ ସାଙ୍ଗ ବ୍ଲାଉଜ ପିସ୍ ବି ଅଛେ, ଅର୍ଡର କରିନଉନ୍। ଗୁଟେ ପିସ୍ ଅଛେ ଆଉ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। 4800, ଫଟାଫଟ ବୁକିଂ କରିନଉନ୍, 4800 ରହେବା। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇଟା ଟିକେ ଉଷାର ଧଡ଼ି ବାଲା ଏ। ଉଷାର ଧଡ଼ି। ଦେଖୁନ୍, କେନ୍ତା ରହୁଛେ ସିଙ୍ଗଲ। ଇହାଦେ ଇ ସିଙ୍ଗଲ ଧଡ଼ି ବାଲା ବହୁତ ଡିମାଣ୍ଡ କରୁଛନ୍। ଆଉ ଶାଢ଼ୀର କାମ ଦେଖୁନ୍, ଯେନ୍ଟା କି 8000, 8500 ରହେସି। ପୁରା ସାଇନିଂ ବାଲା। ପୁରା ସାଇନିଂ ବାଲା ନାଇଁ? ପୁରା ସାଇନିଂ ବାଲା। 8000, 8500 ଶାଢ଼ୀର ଡିଜାଇନ ଦେଖୁନ୍ ଦିଆ ହେଇଛି। ମାତ୍ର 5000। 5000। ମାତ୍ର। ଦେଖୁନ୍, 8000, 8500 ଶାଢ଼ୀର ଦାମରେ ଆପଣଙ୍କୁ ଶାଢ଼ୀ ମିଲୁଛେ ମାତ୍ର 5000 ଟଙ୍କାରେ। ଏଇଟା ଦେଖୁନ୍, କୋଣାର୍କରେ। କୋଣାର୍କରେ। ଯେଟା ଡିମାଣ୍ଡ ବହୁତ ଅଛି। ଇତାର ଡିମାଣ୍ଡ ତ ଆଜ୍ଞା କେତେବେଲେ ବି ଉତରିବାର ନାଇଁ। ଉତରିବାର ନାଇଁ। ଦେଖୁନ୍ କଲେକ୍ସନ। ଆରେ ଦାମ ବି ପୁରା ସବେ ଘିନି ପାରବେ, ହେଇ ରେଟ୍ ହିଁ ଅଛେ ନା। ହେନ୍ତା ରେଟ୍ ଅଛେ ନାଇଁ କେଁ? ହଁ, 4800 ମାତ୍ର। ଦେଖୁନ୍, ବାକି ଇଟା 4800 ଟଙ୍କାର ଶାଢ଼ୀ ନୁହେଁ। ଦେଖି ପାରୁଛନ୍ କାମ କେନ୍ତା ହେଇଛେ, 4800 ଟଙ୍କାରେ ଆଜ୍ଞା କରି ଦିଲଉଛନ୍। ପୁରା ହେଭି କଲେକ୍ସନ ହେ। ହଁ, ବ୍ଲାଉଜ ପିସ୍ ସହିତ ନାଇଁ କେଁ? ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ ଦେଖୁନ୍, ପାଟ ସୂତାରେ ସିଙ୍ଗଲ ଧଡ଼ିର ୱାର୍କ ହେଇଛେ। ଦେଖୁନ୍ କଲେକ୍ସନ। 5000। 5000। ପୁରା ଚିପ୍ ରେଟ୍‌ରେ ଆପଣମାନେ ଘିନି ନେଇଯାଉନ୍। ସବୁଥି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆର୍ ଗୁଟେ କଲର। ଦେଖି ପାରୁଛନ୍ କଲେକ୍ସନ, କଲର ଭେରାଇଟି ମାନେ ବି ରହୁଛେ, ଆପଣମାନଙ୍କର ଲାଗି ଚଏସ୍ ରହୁଛେ। ଆର୍ ଦେଖୁନ୍, ଇ ଡିଜାଇନଟା କେନ୍ତା ହେଇଛେ, ପୁରା ପାଖ ଆପଣଙ୍କୁ ଦେଖା ହେବା। ଦେଖୁନ୍, 5300। 5300। କଲରର ଚମକ ଆଉ ବୁନେଇ ଦେଖୁନ୍। ବୁନେଇ ବି ପୁରା ଫାଇନ୍। ପୁରା 120 ସୂତା। 120 ସୂତା। ଇଟା ଦେଖୁନ୍, ପୁରା ସପ୍ଟାରେ ଶାଢ଼ୀ। ସପ୍ଟା ଦେଖୁନ୍ କେନ୍ତା ହେଇଛେ। ଦେଖୁନ୍ ଭେରାଇଟି। ସବୁ 120, 120। 120 ସୂତା ନାଇଁ? ହଁ। ଆଞ୍ଚଲ ବି ଦେଖୁନ୍ କେନ୍ତା ହେଇଛେ। ଆପଣମାନେ ପ୍ରାୟ କମେଣ୍ଟ କରସନ୍ କି ଗୁଟେ ଟାଇପର ଶାଢ଼ୀ ଦେଖୁନ୍, ହେନ୍ତା ତ ଟିକେ ପସିବଲ ହେ, ଯେନ୍ତା ଆଜ୍ଞା ଘରେ ଭେରାଇଟି ଆନିଥିସନ୍, ସେ ହିସାବେ କଲେକ୍ସନ ଦେଖା ହେସି। ଦେଖୁନ୍। ଗୁଟେ ଟାଇପର ଦେଖେଇ ନାଇଁ ହୁଏ ନା, ସବେ ତ ଅଡିଏନ୍ସ ସବୁ ନୂଆ ନୂଆ ସବୁବେଳେ। ହଁ, ହଁ। ଆଉ ଅନେକ କିସମର ଶାଢ଼ୀ ମାନେ ଆନିଥିସନ୍, ସେ ହିସାବେ ଏନ୍ତା ମିକ୍ସ ଟାଇପର ଦେଖା ହେସି। ଇଟା 5000। ଦେଖୁନ୍। 5300। 5300। କଲେକ୍ସନ ଦେଖୁନ୍, ଯାହା ନୂଆ ଆସିଛେ, ସେ ସବୁ କଲେକ୍ସନ ଆପଣମାନେ ଦେଖୁନ୍। ଚ୍ୟାନେଲ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ କରୁନ୍। ଆଜ୍ଞା ଘରେ ଯାହା ନୂଆ କଲେକ୍ସନ ଆନବେ। 5200, ଯେ ମାଛ ଧଡ଼ି ଅଛେ। ଆଚ୍ଛା, 5200। ଦେଖୁନ୍, 5200 ଆପଣଙ୍କୁ ପଡ଼ବା। ଆଞ୍ଚଲ ଟିକେ ଦେଖୁନ୍ କେନ୍ତା ହେଇଛେ। ଆଚ୍ଛା, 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 ଗୁଟେ ନୂଆ ଷ୍ଟାଇଲ ହେଇଛେ ଆଜ୍ଞା। ତ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। ଆଜ୍ଞା ଘରେ ଯାହା ନୂଆ କଲେକ୍ସନ ଆନବେ, ଆପଣମାନେ ପହେଲା ଦେଖିପାରବେ। 5200। ଆମର ଲାଗି ଇଟା ରହେବା ଫାଇନାଲ ପ୍ରାଇସ୍ 5200 ଟଙ୍କା। ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି, ଲକ୍ଷ୍ମୀ ଶାଢ଼ୀ ଧଡ଼ି ସପ୍ଟାରେ। ଦୁହି ଆଡ଼େ ସପ୍ଟା ଅଛି। ଦୁହି ଆଡ଼େ ନାଇଁ କେଁ? ହଁ। ଦେଖୁନ୍, ଦୁହି ଆଡ଼େ ଧଡ଼ି ସପ୍ଟା ରହେବା ଲକ୍ଷ୍ମୀ ଶାଢ଼ୀ। ବଢ଼ିଆ। 5200। 5200 ଟଙ୍କା। ନେକ୍ସଟ କଲେକ୍ସନ କାଣା ବାହାରିବା ବାପ, ଦେଖୁନ୍, ଖାଲି ଥାପି ମାରି ମାରି ରଖା ହେଇଛେ। ଦେଖୁନ୍ ଇ ଶାଢ଼ୀ ଆପଣମାନେ ଆଗରୁ ପକ୍କା ଦେଖିଥିବେ। 5500, ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରହୁଛେ। ଆଘ ଇ ଶାଢ଼ୀ 6500 ଆସୁଥିଲା। ଦେଖୁନ୍। ଦେଖୁନ୍, ହେଲେ ଇଥି ବ୍ଲାଉଜ ପିସ୍ ୱାର୍କ ନାଇଁ ଥିଲା, ଏବେ ବ୍ଲାଉଜ ପିସ୍ ୱାର୍କ ବି ରହୁଛେ, ତାର ବାଦେ 5500 ବି ରହୁଛେ। ଦେଖୁନ୍, ପୁରା 1000 ଶସ୍ତାରେ ଇ ଶାଢ଼ୀ ଦେଖି ପାରଲେ। ତାର ଆଉ ଗୁଟେ କଲର ଅଛେ। ଦେଖୁନ୍, ଦୁଇଟା କଲର ଆପଣଙ୍କୁ ମିଲିଯିବା। ଏଇ ଆଉ ଗୁଟେ କଲର। ପୁରା ୟୁନିକ୍ କଲର ଅଛେ। ୟୁନିକ୍ କଲର, ବହୁତ ସୁନ୍ଦର କଲେକ୍ସନ ଆନିଛନ୍ ଇଥର। ଆଉ ପୁରା ସଫା ଅଛେ। ପୁରା ସାଇନିଂ ବାଲା। ପୁରା ସାଇନିଂ ବାଲା ବି ନାଇଁ? ପାଟ ଧଡ଼ି ବି ହେ। ପାଟ ଧଡ଼ି ବି ହେ। ପାଟ ଧଡ଼ି ବି ହେ। ଏ ଦେଖୁନ୍, ଆପଣମାନେ କହେସନ୍ ଯେ କଲେକ୍ସନ ମାନେ ସାଇନିଂ ନାଇଁ ରହେବାର୍। ଦେଖୁନ୍, ପୁରା ସାଇନିଂ ଉପରେ କଲେକ୍ସନ। ଦେଖୁଛନ୍, ଆର୍ ଗୁଟେ ଇଟା ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ି। ବନେ ସୁନ୍ଦର ଲାଗୁଛେ। ଦେଖୁନ୍। ମାତ୍ର 5000। 5000। ମାଛ ଧଡ଼ି ବାଲା ଡବଲ ଧଡ଼ି ବି ହାର ମାନି ଯିବା। ଦେଖୁନ୍, ଇଟା ଫୁଲ ଧଡ଼ି ବାଲା ହେ। ଫୁଲ ଧଡ଼ି। ମାତ୍ର 5000 ଟଙ୍କାରେ ଡବଲ ଧଡ଼ି ଶାଢ଼ୀ ଦେଖୁନ୍, କେତେ ଗର୍ଜିୟସ୍ ହେଇଛେ। 5000। ଏ ଦେଖୁନ୍, 5000 ଆଜ୍ଞା। ହଁ, 5000। କୋଣାର୍କ ମନ୍ଦିର ଶାଢ଼ୀ, ଡବଲ ଧଡ଼ି। ଡବଲ ଧଡ଼ି। 5000 ଟଙ୍କାରେ। 5000। ଦେଖୁନ୍ କଲେକ୍ସନ। ଆର୍ ଇଟା ଗୁଟେ ଦେଖୁନ୍, କେନ୍ତା କାମ ହେଇଛେ। ମିଲନ ସପ୍ଟାରେ କାମ। 5000। 5000 ଟଙ୍କାରେ, ଡବଲ ଧଡ଼ିରେ। ଦେଖୁନ୍ କଲେକ୍ସନ। ଏ ଦେଖୁନ୍, ଇଟା ବି ନେବେ 5000। ଇ ସବୁ ହେ, ସବୁ ତ ଆମେ ଦେଖେଇ ନାଇଁ ପାରୁ। ହଁ, ହଁ, ହଁ। ସବୁ ହେ। ଏଇଟା ଗୋଟେ 3600 ମାତ୍ର, ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା 3600। ହଁ, 3600। ଆଚ୍ଛା, ଦେଖୁନ୍, 3600 ଆପଣମାନଙ୍କୁ ଲାଗିଯିବା। 3D। 3D। ଆଞ୍ଚଲ ବି ଦେଖୁନ୍ କେନ୍ତା ହେଇଛେ। 3D। ପୁରା 3D କାମରେ ଫ୍ଲାୱାର ପ୍ୟାଟର୍ନ ଦେଖୁନ୍। ଦେଖି ପାରୁଛନ୍? ବ୍ଲାଉଜ ପିସ୍ ବି ଅଛେ, 3600 ଟଙ୍କା ପଡ଼ବା। ଆଚ୍ଛା, ଦେଖୁନ୍ କଲେକ୍ସନ। ଇ ଶାଢ଼ୀ ତ ଆପଣମାନେ ପ୍ରାୟ ଜାଗାରେ ଦେଖୁଥିବେ। ଏଇଟା ବ୍ଲାଉଜ ପିସ୍ ବାଲା। ଆପଣ ଏଇଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। 3500 ମାତ୍ର। ଆଜ୍ଞା, 3500। ମାତ୍ର 3500। ଆଜ୍ଞା, 3800 ଚଲୁଛେ, ଆପଣ 3500 ବତଉଛନ୍। 3500 ଏଟା। ଦେଖୁନ୍, ଇ ଶାଢ଼ୀ ସବୁଠାନେ 3800 ଚଲୁଛେ। ଏ ଦେଖୁନ୍, ଇ ଶାଢ଼ୀ ଭଲସେ ଦେଖୁନ୍। ଆପଣମାନଙ୍କୁ ଇ ଶାଢ଼ୀର ବହୁତ ସାରା କଲର ମିଲିଯିବା। ଆଜ୍ଞା, କେନ୍ କେନ୍ କଲର ଉପରେ ଅଛେ ବର୍ତ୍ତମାନ? ଏଇଟା ଗୋଟେ ଅଛି, ଏଇଟା ଶାଗୁଆ, ହଁ। ମେହେନ୍ଦି। ଆଚ୍ଛା। ଏଇଟା ଗୋଟେ ଡିପ୍ କଲର। ଆଚ୍ଛା, ମାନେ ଇ ଡିଜାଇନ ତିନିଟା କଲର ରଖିଛନ୍? ନାଇଁ, ନାଇଁ, ଚାରଟା? ପାଞ୍ଚଟା। ପାଞ୍ଚଟା? ଆରେ ବାହ, ପାଞ୍ଚଟା, ଛଅଟା, ହଁ। ଛଅଟା କଲର ରଖିଛନ୍ ନି? 3500। ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇଟା ଗୁଟେ ନୂଆ ଡିଜାଇନ ହେଇଛେ ଆଜ୍ଞା ଏଥର। ଆଚ୍ଛା, ଘର ଡିଜାଇନ ନା? ହଁ। ଇ ଦୁହି ଡିଜାଇନ ଚେଞ୍ଜ ହେଇଛେ। ଚେଞ୍ଜ ଟିକେ ଟିକେ। ଏଟା ହେଲା ଆପଣଙ୍କୁ 3500। 3500। ବଢ଼ିଆ। ଆମେ ଯେନ୍ଟା ଦେଖାମା, ଡବଲ ଧଡ଼ି ପୁରା ୟୁନିକ୍ ର ଦେଖାମା। ଡବଲ ଧଡ଼ି ପୁରା ୟୁନିକ୍ ରେ। ହଁ। ଚଲୋ, ଠିକ୍ ହେ। କେନ୍ତା ରହେବା ଆମେ ଦେଖମା। 6ରୁ 7000 ଭିତରେ ଆଜି ସବୁ କଲେକ୍ସନ ଆସବା। ଆଉ ଦେଖୁନ୍, ଇ କଲେକ୍ସନ କେ ପୁରା ଭଲସେ ଦେଖି ପାରୁଛନ୍। 6200। 6200। ଦେଖୁନ୍ କଲେକ୍ସନ। ପଛେ ନାଇଁ ମିଲଲା, ଆପଣମାନେ ନାଇଁ କହେବେ। କପଡ଼ା ବି ଦେଖୁନ୍, ଡବଲ ଧଡ଼ି ତ ଦେଖୁଥିବେ, ଲେକିନ୍ କପଡ଼ା ଉପରେ ପୁରା ଡିଫରେଣ୍ଟ। ସେଟା ବି ମ୍ୟାଟର କରସି ପ୍ରାଇସ୍। ଦେଖୁନ୍, ଖାଲି ଦାମ କେ ଦେଖଲେ, ଡିଜାଇନ କେ ଦେଖଲେ ନାଇଁ ହୁଏ, ସୂତା ବୁନେଇର ବି କ୍ୱାଲିଟି ହେସି। ଦେଖୁନ୍ କଲେକ୍ସନ। ପଛେ ଦେରି କଲେ ନାଇଁ କହେବେ, ଜଲଦି ଜଲଦି ଅର୍ଡର କରୁନ୍। ଇଟା ଗୁଟେ ଗୁଟେ ପିସ୍ ଅଛେ। ଗୁଟେ ଗୁଟେ ପିସ୍। ଗୁଟେ ପିସ୍, 6200। ଇଟା 6200। ଦେଖୁନ୍, ଦେରି କରଲେ ପଛେ କହେବେ ନାଇଁ, ନାଇଁ ମିଲଲା ବୋଲି। ନାଇଁ ମିଲଲା ବୋଲି ପଛେ କାଇଁ କହେବେ। ଦେଖୁନ୍ କେନ୍ତା କପଡ଼ା। ଦେଖୁନ୍ କଲେକ୍ସନ। କଲେକ୍ସନ ମାନେ ଦେଖୁନ୍। କଲେକ୍ସନ ଦେଖୁନ୍, ସରଫ କଲର, ନୀଲି କଲରରେ କଲେକ୍ସନ ଦେଖୁନ୍। ପୁରା ହାଉ କରୁଛେ, ଦେଖି ପାରୁଛନ୍। ପୁରା ୟୁନିକ୍ ୟୁନିକ୍ କଲେକ୍ସନ ଦେଖୁନ୍। ରସମଲେଇ ପୁରା। ପୁରା ରସମଲେଇ। ପୁରା ରସମଲେଇ। କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍, ଫଟାଫଟ ଘରକେ ପହଞ୍ଚୁନ୍। ବାଟଘାଟ ତ ଏଥର ଦେଖଲେ ନ, ଜାନଲେ ନ, ଆଉ ଯେ ଜାନି ନାଇଁ ପାରବାର, କଣ୍ଟାକ୍ଟ କରୁନ୍। ଦେଖୁନ୍ ଭେରାଇଟି। ଯେ ଥରେ ଇଟା ନେବା କି ନାଇଁ, ସେ ଦିଲ ଖୁଶ ହେଇଯିବା ତାର। ଦିଲ ଖୁଶ ହେଇଯିବା। ପୁରା କପଡ଼ା, ହଁ। ଥରେ ନେଲେ ଦିଲ ଖୁଶ। ହଁ, ଯେ କପଡ଼ା ୟୁଜ କରି ସାରବା କି ନାଇଁ? ହଁ। ଦେଖୁନ୍, ଆରେ ଭାଇ। କାଣା ବୋଇଲେ ସେ ଜାନବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ। ଡବଲ ଧଡ଼ିର ଭେରାଇଟି ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଆସିଛେ। ପୁରା ନୂଆ ଆସିଛେ, ଯାହା ଦେଖେଇ ଦଉଛେ। ଯେନ୍ ନୂଆ ଆସିଛେ ସବୁ ଦେଖୁଛନ୍। ସବୁ ଦେଖେଇ ଦଉଛେ। ଦେଖୁନ୍ କଲେକ୍ସନ। ଆପଣଙ୍କୁ ସବୁ ଗୁଟ ଗୁଟ କରି ଦେଖେଇ ଦଉଛେଁ ପୁରା ଭଲ ଭାବେ। ଇ କଲର ତ ଖାସ କରି ବନେ ସୁନ୍ଦର ଲାଗଲା। ଦେଖୁନ୍। ଦେଖୁନ୍, ପୁରା ଭଲସେ ଦେଖି ପାରୁଛନ୍। କଲର ଦେଖୁନ୍ ଆଉ ମ୍ୟାଚିଂ ଦେଖୁନ୍। ମ୍ୟାଚିଂ। ପାଟ ଶାଢ଼ୀ ଘିନବାଟା ପିନ୍ଧବାଟା ଭୁଲି ଯିବେ। ଦେଖିଥିବେ। ଲେକିନ୍ ଇ କଲର ଦେଖି ନାଇଁ ଥିବେ। ହଁ। ଦେଖୁନ୍। ହଁ। ଆରେ ବାହ। ଦେଖୁନ୍, ଅରେଞ୍ଜରେ ଇଟା ବ୍ଲାକ୍ ବୋଧେ ଆଜ୍ଞା? ହଁ, ବ୍ଲାକ୍ ହେ। ବ୍ଲାକ୍ ହେ ନାଇଁ? ହଁ। ବହୁତ ସୁନ୍ଦର କାମ ହେଇଛେ। କପଡ଼ା ବି ଛୁଁ ନାଇଁ କେନ୍ତା ଅଛେ, ପୁରା ଫାଇନ୍ କପଡ଼ା। ଆଚ୍ଛା, ଆଚ୍ଛା, ମାନେ ପୁରା ନିଜକୁ ଅନୁଭବ ହଉଛେ କି ଶାଢ଼ୀର କ୍ୱାଲିଟି କିଛି ଗୋଟେ ଅଲଗ ଅଛେ। ଅଲଗ ଅଛେ, ଦେଖୁନ୍। ଅଲଗ ଅଛେ। ଦେଖୁନ୍, ଆପଣମାନଙ୍କୁ ମାତ୍ର 6200। 6200। ଇ ରେଟରେ ଦୁସରା ଠାନେ ମିଲବାଟା ଅସମ୍ଭବ ହେ। ସବୁ ହେ, ସବୁ ତ ଦେଖେଇ ନାଇଁ ପାରୁ। କଲର ମାନେ ଦେଖୁନ୍ କେନ୍ତା ହେଇଛେ। ଆଚ୍ଛା, କଲର ଭେରାଇଟି ମାନେ ଦେଖୁନ୍ କଲେକ୍ସନ, ଦିଲ ଖୁଶ ହେଇଯିବା ଆପଣମାନଙ୍କର। ଦେଖୁନ୍ ପୁରା ସେ କହୁଥିବା, ସେ ନା ପକାବା। ନା ପକଉଥିବେ। ଦେଖୁନ୍ ପୁରା ରସମଲେଇ ଲେଖେ କଲେକ୍ସନ ମାନେ। ଆର୍ ଦେଖୁନ୍ ଇ କଲେକ୍ସନ। ବ୍ଲାଉଜ ପିସ୍‌ରେ କାମ ଅଛେ। ବ୍ଲାଉଜ ପିସ୍‌ରେ କାମ ହେଇଛେ। ଆଚ୍ଛା, ଆଚ୍ଛା, ହେଇ 6200ରେ ହେବା? ନାଇଁ, ନାଇଁ, 6.5। ଇଟା 6500। 6.5। ଓହୋ, ମାନେ 300 ଟଙ୍କାର ଫରକ ରହୁଛେ। ଦେଖୁନ୍, ଏତକା 300 ଟଙ୍କା ଦେବେ ତ ଦେଖୁନ୍, ଇ ଶାଢ଼ୀରେ ଆପଣଙ୍କୁ ବ୍ଲାଉଜ ପିସ୍‌ରେ ୱାର୍କ ମିଲବା, ମାତ୍ର 6500 ଆପଣଙ୍କୁ ପଡ଼ିଯିବା। ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଫଟାଫଟ ବୁକିଂ କରୁନ୍, ଇ ସବୁ କଲେକ୍ସନ ବହୁତ ଜଲଦି ନା ହେଲେ ସରିଯିବା। ହଁ, ବହୁତ ଜଲଦି ଆମର ଷ୍ଟକ୍ ଆଉଟ୍ ହେସି। ଦେଖୁନ୍ କଲେକ୍ସନ। 7000। 7000 ଟଙ୍କା। ଦେଖିପାରୁଛନ୍ କଲେକ୍ସନ। ଆଜ୍ଞାକର ବେପାରୀ କଷ୍ଟମର ଅଛନ୍, ଲୋକାଲ କଷ୍ଟମର ଅଛନ୍, ଅନଲାଇନ କଷ୍ଟମର ଅଛନ୍, ତ ଇ ସବୁ କଲେକ୍ସନ ରହେନି। ଗୁଟେ ଗୁଟେ 7.5। ଇଟା 7.5। 7.5। ଦେଖୁନ୍, ମାତ୍ର ଇଟା ସିଙ୍ଗଲ ପିସ୍ ଅଛେ। ଆର୍ ଦେଖୁନ୍, ଇ ଶାଢ଼ୀକେ କେନ୍ତା କାମ ହେଇଛେ, ଟିକେ ପାଖୁ ଦେଖାମା ଆପଣଙ୍କୁ, ଇଥି କେନ୍ତା କାମ ହେଇଛେ। ଦେଖୁନ୍, ମା ଛଅ ଧଡ଼ିରେ ୱାର୍କ ହେଇଛେ, ପାଟ ସୂତାର କାମ ହେ। 7800। 7800 ଟଙ୍କା। ଇ ଶାଢ଼ୀ ଦାମ 7800 ରହେବା। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଇଟା ଗୋଟେ 7.5ରେ। 7500। ଶାଢ଼ୀର ଚମକ ଆପଣମାନେ ଦେଖୁନ୍, ଆପଣମାନେ ଚମକକେ ଦେଖିଲେ ଜାନି ପାରୁଥିବେ ଶାଢ଼ୀର କ୍ୱାଲିଟି। ଦେଖୁନ୍, ସବୁ ପିଓର ସୂତାର କାମ ହେ ଆର୍ ହାତ ବୁନିର କାମ ହେ। ଏନ୍ତା ଇ ମାନଟା ବି ନେବେ ହେଲେ ଅଛି ପାଟର। ଆଚ୍ଛା, ପାଟ ଭେରାଇଟି ଇଥର ଆସିଛେ? ଇଥର ଆସିଛେ। ଏନ୍ତା ଇ ମାନଟା ବି ନେବେ ହେଲେ କଲର ମାନେ ବହୁତ ଅଛେ। ଆଚ୍ଛା, ଆଚ୍ଛା। ଇହାଦେ ଇ ପ୍ୟାଟର୍ନ ଆଜ୍ଞା ଧୁମ୍ ଚଲୁଛେ। ଧୁମ୍ ଚଲୁଛେ ଏଇଟା। କେତନି କେତେ ଚଲୁଛେ ଏଇଟା? ତାର କଲର 5.5। 5500। ଆଚ୍ଛା, ଆଚ୍ଛା। ଦେଖୁନ୍, କେତନି କେତେ ଚଲୁଛେ ଇହାଦେ ଇ ପ୍ୟାଟର୍ନରେ ପାଟ ଶାଢ଼ୀ ମାନେ। ଦେଖୁନ୍, ମାତ୍ର 5500। ଏଇଟା ବି ନେବେ। ଦେଖୁନ୍, ଆପଣ ଧଡ଼ି ସପ୍ଟା ଏଇଟା। ଧଡ଼ି ସପ୍ଟା? ହଁ। ଆଚ୍ଛା। 6.5। ଏ ଦେଖୁନ୍, ଧଡ଼ି ସପ୍ଟା ଦରକାର, 6500 ଆପଣଙ୍କୁ ପଡ଼ିଯିବା। କଲର ଭେରାଇଟି ମାନେ ସବୁ ଦେଖୁନ୍, ପୁରା କମ୍ ଦାମରେ କଲେକ୍ସନ ଦେଖିପାରୁଛନ୍। ଆର୍ ଏଇଟା ଦେଖୁନ୍, ବହୁତ ସୁନ୍ଦର କଲର ହେଇଛେ। 6.5। ଇହାଦେ ବହୁତ ଜୋରସୋର ଚଲୁଛେ ଇ ସବୁ ଭେରାଇଟି ମାନେ, କମ୍ ଦାମରେ ବଢ଼ିଆ ଲାଗୁଛେ ଇ ସବୁ। ଲାଷ୍ଟ ଗୁଟେ ଦେଖାମା। ଆଜିର ଭିଡ଼ିଓର? ପୁରା ଲାଷ୍ଟ। ଲାଷ୍ଟ। ଚାଲ, ଠିକ୍। ଦେଖମା ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ କାଣା ଆମର ଲାଗି ସ୍ପେସିଆଲ ଅଛେ। ଆରେ ବାହ, ଆଜ୍ଞା ଘରେ ବାଛିକିରି ରଖିଛନ୍। ଦେଖୁନ୍ କଲେକ୍ସନ, ଯାହାକୁ ଭଲ୍ ଲାଗୁଛେ ଜଲଦି ଜଲଦି ମୋବାଇଲ ଉଠୁନ୍। ଗୁଟେ ପିସ୍ ଅଛେ। ଗୁଟେ ପିସ୍ ଅଛେ। ଗୁଟେ ପିସ୍। ଜଲଦି ଜଲଦି ମୋବାଇଲ ଉଠୁନ୍, ନମ୍ବର ଡାଏଲ କରୁନ୍, ନମ୍ବର ଦିଆ ହେଇଛେ, ବୁକ୍ କରୁନ୍। ମାତ୍ର ଇଟା ସିଙ୍ଗଲ ପିସ୍ ଅଛେ। ଆଉ ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ କାମ ବି ଅଛେ। କାମ ବି ଅଛେ। ଦେଖୁନ୍ କଲେକ୍ସନ। ତ ରେଡି ହେଇଯାଉନ୍ ଇତାର ଦାମ ଜାନବା ଲାଗି। ଆମର ତ ଦେଖୁନ୍, ଡବା ଶାଢ଼ୀ 200 ନୁ ଷ୍ଟାର୍ଟ ହେ। ଡବା ଶାଢ଼ୀ 200 ନୁ ଷ୍ଟାର୍ଟ ହେ। ହଁ, ସମ୍ବଲପୁରୀ 500 ନୁ ଷ୍ଟାର୍ଟ ହେ। 500 ରୁ ଷ୍ଟାର୍ଟ ହେ। ହଁ, ଯେ ବି ଆଗ୍ରହ ଲାଗି ଆଇବା ବୋଲେ ପୁରା ଭେରାଇଟି ଘିନି ପାରବା। ଚାଲ, ଠିକ୍ ହେ। ତ ଏଥର ଆଜ୍ଞା ଇତାର ଦାମ ଆମକୁ କ୍ଲିୟର କରିଦଉନ୍। 8.5। 8500 ଟଙ୍କା। ଦେଖୁନ୍, ଆପଣମାନେ ଯଦି ନେବେ ସାଙ୍ଗେ ସାଙ୍ଗେ ନେଇଯାଉନ୍, 8500 ଟଙ୍କା ଆପଣମାନଙ୍କୁ ଲାଗି ଯିବା। ତ ତ ଯିଏ ବି ନୂଆ ଆସୁଛନ୍ ସମ୍ବଲପୁରକେ, ବାଟଘାଟ ଜାନି ନାଇଁ ପାରବାର୍, ତ ସମ୍ବଲପୁରର ସମଲେଇ ମନ୍ଦିରକେ ଆସୁନ୍, ବହୁତ ଫେମସ୍ ଜାଗା, ସମସ୍ତେ ଜାନିଛନ୍। ସେନୁ ଆପଣମାନଙ୍କୁ ଇନକେ ଡାଇରେକ୍ଟ ଆଇବାର ଦରକାର ନାଇଁନ। ଆପଣମାନେ ହେନୁ ଥାଇକିରି ଆଜ୍ଞାଙ୍କ ନମ୍ବରରେ ଫୋନ୍ କରୁନ୍, ଆଜ୍ଞା ଘରେ ନିଜେ ଆପଣମାନଙ୍କୁ ରିସିଭ୍ କରି ଯିବେ। ତ ଆପଣଙ୍କର ସବୁ କିଛି ଡାଉଟ୍ କ୍ଲିୟର ହେଇଯାଇଥିବା, ଇଟା ମୋର୍ ଆଶା ବିଶ୍ୱାସ ହେ। ହଉ ସିନା ମୁଇଁ ରହୁଛେଁ, ଜୁହାର ଆଜ୍ଞା।